ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସଭେ ଭଲ୍ ଥିବେ। ଆଜକା ତୁଷାର ସ୍କୁଲ ଗଲା, ସ୍କୁଲ ଗଲା ପରେ ଆସିକରି ମୁଇଁ ଗାଧି ବୁଡ଼ି କରି ରେଡ଼ି ହେଇଗଲି ଆଉ ଏଇଟା ରନ୍ଧାବଢ଼ା ଷ୍ଟାର୍ଟ କରିଦେଲି। ଆଜକା ରାନ୍ଧଲି କୁନ୍ଦୁରୁ ଆଲୁ ଭଜା, ବାଇଗଣ ଆଲୁ ଭଜା ବନେଇଦେଲି। ଆଉ ନିନିକେ ହମର୍ ଇଟା ରେଡ଼ି କରୁଛେଁ। ପହେଲା ତ ବିସ୍କୁଟ ଆଉ ଟୋଷ୍ଟ ଖୁଆଇ ଦଉଛେଁ, ନା ଖାଏଁ କହୁଥିଲା ଏଇଟା। ତାକେ ଭୁର୍ତେଇ କରି ଫେର୍ ଖୁଆଲି, ଖୁଆଇ କରି ଟିକା ଲଗେଇ କରି ପାଉଡର ଲଗାଲି ଆଉ ଏଇଟା ରେଡ଼ି କରେଇ ଦଉଛେଁ। ଦେଖୁନ୍, ଛୁଆମାନକେ ରେଡ଼ି କରବାଟା ଟିକେ ମୁସ୍କିଲ୍ ଏ, ଲେକିନ୍ ଆମର୍ ନିନି ଏନ୍ତା ନାଇଁ କରେ। ତ ଦୁକାନ ଯିମା, ରେଡ଼ି ହେବୁ ଚାଲ୍ କହେଲେ ଏଟା ଦେଖାସି, ସବୁ ଟିକା ପାଉଡର ସବୁ ଲଗାସି, ସବୁ ବୁଝସି। ଚପଲ ପିନ୍ଧବା, ଡ୍ରେସ୍ ପିନ୍ଧବା, ଦୁକାନକେ ଯିମା କହିକରି ସବୁ ଜାନଲାନ। ଏଟା ଲିପଷ୍ଟିକ୍ ଲଗଉଛେ ଦେଖୁନ୍, ବିଟ୍ ଲଗାମି କହେସି। ଆଉ ଏଟା ଲଗଉଛେ ବିଟ୍। ଭଏସ୍ ଓଭର କରୁଛେଁ ଯେ ମୋର୍ ପାଖେ ଅଛେ ଯେ ସେ ବି କହି ଲାଗୁଛେ। ଦେଖୁନ୍। ଏଟା ମୁଡ଼୍ କାନ୍ କରି ଦଉଛେଁ ଆଉ ରେଡ଼ି ହେଇକରି ଏଛେନ୍ ଯିମୁ ଆମେ ନିନି ଆଉ ମୁଇଁ ଦୁକାନକେ। ଏଦେ ରେଡ଼ି ହେଇକରି ଆଇଲାନ ଆମର୍ ଲାଡୁ। ଏଟା ସ୍କୁଟି ବସୁଛେ। ଯାଉଛୁଁ ଇଆଡ଼େ। ଦେଖ ତ ବେଟି, ହାଏ କରିଦେ ଟିକେ କହୁଛେଁ ଯେ, ଦେଖିକରି ହାଏ କରବା ଏଛେନ୍। ଦେଖୁନ୍, ଆମର୍ ଲାଡୁ ରାନୀ ବହୁତ ଶିକ୍ଷିତ ହେଇଗଲାନ। ଏଟା ପହଞ୍ଚି ଆଇଲି ମୁଇଁ ଦୁକାନକେ, ଆଇକରି ଏଟା ମ୍ୟାଗି ଦଉଥିଲି ଜଣେକେ। ଏଟା ନିନି ସାମାନକେ ଯା ବେବିକେ ଦେବୁ କହିଲି ଯେ ଏଟା ଦେଇ ଲାଗୁଥିଲା। ଦେଖୁନ୍, ଏଟା ସାଙ୍ଗ ଗୁଟେ ପାଇଗଲା, ତାର୍ ସାଙ୍ଗ ସାଙ୍ଗେ ବସିଛେ, ଫ୍ରେଣ୍ଡ ଗୁଟେ ପାଇଗଲା। ଆଉ ଏଟା ପାରାମାନକୁ ପାରା ଦାନା ଦେଇ ଦେଇଥିଲି, ଗିନାଥି ଏଟା ଧରିକରି ଖୁଅଉଥିଲା, ହେନର୍ ପାରାମାନେ ପହଁଟି ଯାଇଛନ୍। ଏଇଟା ଗୁଟେ ତାର୍ ଦାଦା ଗୁଟେ ଆଏସନ୍, ହେନୁ ବସନ୍ 5-10 ମିନିଟ୍ ପାଖର୍ ଆନ୍। ତ ଫ୍ରେଣ୍ଡସ୍ ଦେଖୁନ୍, ଇଟା ଆମେ ଦୁଇପହରେ ଖାଇ ପିଇ କରି ରେଡ଼ି ହେଇଗଲୁ ଆଉ ବାହାରୁ ଗଲୁ। ଇଟା ସମଲେଇ ମନ୍ଦିର ଇଟା ପାର୍ କରୁଛୁଁ। ଦେଖୁନ୍, ଷ୍ଟାଇଲ ବଜାରକେ ଯାଉଛୁଁ। ଇଟା ରିଙ୍ଗ ରୋଡ ଆଡ଼ୁ ସମଲେଇ ମନ୍ଦିରର ଗେଟ୍ ଇଟା ଏ। ଆପଣ କେନ୍ ଜାଗାନୁ ଦେଖୁଛନ୍ ଯେ କମେଣ୍ଟ କରି କରି ବତାବେ। ଇଟା ସମ୍ବଲପୁରର ସମଲେଇ ମନ୍ଦିର କ୍ରସ୍ କରୁଛୁଁ ଇଟା। ଦେଖୁନ୍, ଏଟା ଲାଡୁ ରାନୀ ଆମର୍ ଆଗକେ ଠିଆ ହେଇଛେ। ତୁଷାରକେ ନାଇଁ ଆନି, ତୁଷାର ଶୁଇଛେ, ସେ ଉଠି କରି ଟିଉସନ୍ ଯିବା। ଏଟା ଯାଉଛୁଁ ଆମେ ଷ୍ଟାଇଲ ବଜାରକେ। ଏଟା ତୁଷାର ଡେଡି କହିଲେ ତ ଚାଲ୍ ଯିମା କହିକରି, ନାହେଲେ ତ ବହୁତ ଦିନ ହେଲାନ ଯାଇ ନାଇଁ ଥାଇ। ତ ଫ୍ରେଣ୍ଡସ୍ ଦେଖୁନ୍, ଏଟା ଆସିକରି ଆମେ ପହଞ୍ଚି ଗଲୁନ, ଷ୍ଟାଇଲ ବଜାରକେ ଆସିଗଲୁନ। ଏଟା ତୁଷାର ଆଉ ଲାଡୁ ଲାଗିର୍ କାଣା କାଣା ନେମୁ କହିକରି ଏଟା ଆଇଛୁଁ। ଦେଖୁଁ କାଣା କାଣା ମିଲବା କାଣା ନାଇଁ ଯେ। ପହେଲା ତ ମୋର୍ ଲାଗି ଦେଖସି, ଦେଖଲି ଏଟା ଟପ୍ ଗୁଟେ, ଏଟା ପହେଲା ମୋର୍ ଲାଗି ଧରଲିନ ବାଛି କରି। ଆଉ ଦେଖୁଛେଁ କାଣା କାଣା ମିଲବା କାଣା ନାଇଁ ଯେ। ଲାଡୁକେ ନେଇକରି ଏଟା ଯାଇଛନ୍ ଉପରକେ ତାର୍ ଡେଡି, କାଣା କାଣା ଦେଖୁଛନ୍। ଏଟା ମୁଇଁ ଦେଖୁଥିଲି ଇନ। ଏଟା ଗୁଟେ ଦେଖ, ଟ୍ରାଏଲ୍ କରି ଦେଖଲି, ଭଲ୍ ଲାଗୁଛେ। ଆଉ ଏଟା ଦେଖଲି, ଏଥିର୍ ସାଇଜ୍ ନାଇଁ ଥାଇ। ହ୍ୱାଇଟ୍ କଲର୍ ଭଲ୍ ଲାଗୁଥିଲା, ଲେକିନ୍ ତାର୍ ସାଇଜଟା ମୋର୍ ସାଇଜ୍‌ର ନାଇଁ ଥାଇ, ଏଲ୍ ସାଇଜ୍ ଥିଲା। ଏଟା ଦେଖୁନ୍, ସପିଂ କରବାର୍ କେ କାହା କାହାକେ ଭଲ୍ ଲାଗ୍ସି, କାଣା ଗୁଟେ ଘିନବାର୍ ଲାଗି ସତ୍ ଲାଗ୍ସି, ନାଇଁ କେଁ? ଏଟା ଆଇଛେଁ ଯେ ଖର୍ଚ୍ଚା ଏ କହ ତ, କେନ୍‌କେ ଆଏବ ଯିବ ବେଲେ, ଘରେ ଥିଲେ ପଛେ ଖର୍ଚ୍ଚା ନାଇଁ ହୁଏ। କେନ୍‌କେ ଯିବ ଦେଖବ ବେଲେ କାଣା ନେବାର୍ କେ ମନ୍ ଲାଗ୍ସି। ତାର୍‌ନୁ ଭଲ୍ ନାଇଁ ଗଲେ ଭଲ୍ ଏ। ଇନୁ ଆଇଲି ଦେଖ, ନଖ୍ ପାଲିସ୍ ଦୁଇ ତିନିଟା ଘିନଲି, ଆଉ ସିନ୍ଦୁର ଆଉ ଏଟା କଜଲ୍। ଏଟା ବେଗ୍ ଥି ବେଗେ ସାମାନ୍ ନେଇ ସାଇଲିନ, ସବୁ ରଖୁଛେ। ଆଉ ଦେଖୁନ୍, ଏଟା ବେଗେ ସାମାନ୍ ତ ମୋର୍ ଏକ୍ଲାରଟା ହେଇଯିବା ରେ ବୁଆ। କେନ୍‌କେ ଗୁଟେ ଆଏବ ବେଲେ ଖର୍ଚ୍ଚା ଏ, ଏଥିର୍ ଲାଗି ଘରୁ ଜଲ୍ଦି ନୁମି ନାଇଁ ଯାଏଁ। ଯିବ ବେଲେ କାଣା ନା କାଣା ନେବାର୍ କେ ମନ୍ ଲାଗ୍ସି କହ ତ। ଏଟା ଆଇଲି ବେଲେ କେତେ କାଁ କାଟା ଘିନିଛେଁ ଦେଖୁନ୍। ଏଟା ଉପରକେ ଆସ୍ଲିନ, ନିନି ଏଟା ତାର୍ ଖେଲୁଛେ, ନିନି ଲାଗିର୍ ବି ନେଇଛୁଁ ତାର୍ ଖେଲନା ମାନେ। ଏଟା ଖେଲୁଛେ, ତାକେ କେତେ ସତ୍ ଲାଗୁଛେ। ସବୁ ବୋତଲ ମାନକର୍ ଢାକନ୍ ମାନକେ ବି ହିଟେଇ ହିଟେଇ କରି ଥୁଇ ଦେଇଥିଲା। ଆଉ ତୁଷାର ଲାଗିର୍ ଇନୁ ଟିଫିନ୍ ନେଲୁ। ଦେଖୁନ୍ କେନ୍ତା ଖେଲୁଛେ ଯେ, ତାକେ କେତେ ଉସତ୍ ଲାଗୁଛେ। ଏଟା ଏନ ପାନି ବୋତଲର ଢାକନ୍ ମାନକେ ବି ସବୁକେ ହିଟେଇ କରି ଥୁଇ ଦେଇଥିଲା। ଆଉ ଏଟା ଉପରକେ ଆଇଛୁଁ। ଆଉ ତୁଷାର ଡେରି ଲାଡୁ ଲାଗି ଡ୍ରେସ୍ ଦେଖୁଛନ୍। ଏଟା ଦେଖୁନ୍, ଲାଡୁ କେନ୍ତା ମସ୍ତି କରୁଛେ। ଏଟା ଟ୍ରାଏଲ୍ ରୁମ୍‌କେ ଡୁଙ୍ଗି ଦେଖୁଛେ, ମୋର୍ ମମି କାହିଁ ଗଲେ କହି କରି ମତେ ଖୋଜୁଥିଲା। ଏଟା ନିନି ଲାଗି ଡ୍ରେସ୍ ଦେଖୁଥିଲି। ଦେଖୁନ୍, ପଛଆଡ଼େ କେନ୍ତା ସବୁକେ ବିଛୁଛେ ଯେ ନିନି ଆମର୍। ତାକର୍ କେତେ ଡ୍ରେସ୍ ମାନକେ ହିଟେଇ ହିଟା କରି ଥୁଇ ଦେଇଥିଲା, ସେମାନେ ସଜେଇ ସଜେଇ ଅଧା ହେଇଯିବେ ସବୁ। ଇଟାକେ ନାଇଛି କହେଲେ ଆଉ ଘାଏ ଯାଉଛେ ଆଉ ସେ ଡ୍ରେସ୍‌କେ ହିଟେଇ ଦଉଛେ। ହେନ୍ତା କରୁଥିଲା, ତାକେ ବହୁତ ଉସତ୍ ଲାଗୁଥିଲା। ଦେଖୁନ୍, କେନ୍ତା କରୁଛେ ଯେ। ଏଟା ଡ୍ରେସ୍ ଗୁଟେ ଦେଲେ ଲାଡୁକେ ଯେ, ଦେଖୁନ୍ କେନ୍ତା ମୋରଟା କହିକରି କେତେ ଉସତ୍ ହେଇଯାଉଛି। ବାକି ଡ୍ରେସ୍ ଭଲ୍ ଲାଗୁଥିଲା, ଲେକିନ୍ ତାର୍ ସାଇଜ୍‌ର ନାଇଁ ବାହାରଲା, ସାଇଜ୍ ନାଇଁ ଥାଇ ତାର୍। ଆନିଛୁଁ ତାର୍ ଲାଗିର୍ ବି ଡ୍ରେସ୍। ଆଉ ଦେଖୁନ୍, ଏଟା ନିନି କେନ୍ତା କରୁଛେ, ନାଇଁ ଆସେ କରି କରି। ଇ ଡ୍ରେସ୍ ଗୁଟେ ମଲ୍ଟି କଲର୍‌ର, ଏଟା ଭଲ୍ ଲାଗୁଥିଲା ଯେ, ଦେଖ, ଏଟା ଲମ୍ବା ହେଇଗଲା ତାର୍ ରସିଟା। ଏଟା ଭଲ୍ ଲାଗୁଥିଲା ନାଇଁ ହେଲେ। ଏଟା ସାଇଲୁନ ଇନ ସପିଂ କରି କରି, ବିଲ୍ ବିଲା ବନେଇ କରି ଏଟା ଆଇଲୁନ ଇନକେ ଗୁଟେ ଜାଗାକେ। ସେ ତୁଷାରର ତାର୍ ବେଗ୍‌ର କଭର୍ ନେବାର୍ ଲାଗି ଇନ ଅଟକିଥିଲୁ। କେତେ ପାଏନ୍ ବର୍ଷୁଥିଲା ଦେଖୁନ୍। ଏଟା ଆଇଲୁ ଘରକେ। ଏଟା ରାତିରର୍ ଭିଡିଓ ଏ। ଦେଖୁନ୍, ଖାଇ ପିଇ ସାଇଲୁ। ଏଟା ନିନି ବଜାର ବସୁଛେ। ଦେଖୁନ୍, କାଁ କାଁ ସାମାନ ଆନଲି, ଡବା ଆନିଛେଁ, ଏଟା ତାୱା ଆନଲି, ଆଉ ନାନୀ ଘରର୍ ଲାଗି ବେଡସିଟ୍ ଏଟା ଯୁଡ଼େ ଆନି ଦେଇଛେଁ, ମୋର୍ ଲାଗି ଏଟା ଟପ୍ ଆନିଛେଁ, ଏଟା ଲିପଷ୍ଟିକ୍ ଆଉ ସିନ୍ଦୁର, ତୁଷାରର ଟିଫିନ୍, କେତେ କାଁ କାଟା ଯେନ୍‌କେ ଗଲେ ଖର୍ଚ୍ଚା ଏ। ଆଜିରର୍ ଭିଡିଓଟା ଭଲ୍ ଲାଗଲେ ବତାବି। ଦେଖୁନ୍, କାଣା କାଣା ଆନିଛେଁ।